ଜୟ ମା ସମଲେଇ, ସ୍ୱାଗତ ଅଛେ ମୋର୍ ଚ୍ୟାନେଲ୍କେ। ତ ଏବେ ବାହାରୁଛୁ ଆମେ ଭୋପାଲ ଯିବାକେ ଆଜି। ବିଏଡ଼୍ ଏକ୍ଜାମ୍ ଅଛେ। ଘରୁ ବାପା ଆଇଲେ ନା, ମାକେ ବାଏ ବାଏ କରି କରି ଚାଲଲୁ ଆମେ। ଆସୁଛୁ। ଖରା ହଉଛେ ବାକି। ଆମେ ଯେନ୍ ଜାଗା ପହଞ୍ଚିଲୁନ ନା, ହାଲକା ହାଲକା ବାରିଶ ହଉଛେ ଏବେ, ଯେନ୍ଟା କି ଭଲ୍ ଲାଗୁଛେ। ଭିଉଟା ତ ମସ୍ତ ଅଛି। ବାରିଶ। କେତେ ସମଥିଙ୍ଗ ଆମେ ଆସିଗଲୁନ, 150 ସମଥିଙ୍ଗ କିଲୋମିଟର ଆସିଲେ। ତାପରେ ମିଲମା ଆମେ ଆପଣକେ ଆଉ ଟିକେ ପରେ ଯାଇକରି ଆଉ। ତ କଣ୍ଟିନ୍ୟୁ ଭିଡ଼ିଓରେ ବନି ରହୁନ୍ ଆଉ। ମର୍ଣ୍ଣିଂ ହେଇ ସାରିଲାନ, ରାତି ଆସି ସାରିଲାନ। ଆଜି ଆମର ଟ୍ରେନ୍ ହେନ୍ତି ବି ଅଲରେଡ଼ି ସମଥିଙ୍ଗ 3 ଆୱାର ଲେଟ୍ ଅଛେ, 3 ଘଣ୍ଟା ଲେଟ୍ ଅଛେ, ତ ଟିକେ ବୋରିଂ ଲାଗୁଛେ। ମର୍ଣ୍ଣିଂ ମର୍ଣ୍ଣିଂ ଚା। ଦେଖୁନ୍ କେତେବେଲେ ପହଞ୍ଚୁଛେ ଯେ, ଅବଭିୟସଲି ଟିକେ ତ ଲେଟ୍ ହେଇ ଏକା ଯିବା। ଭୋପାଳ ପହଞ୍ଚିଲେ ଆମେ ମିଲମା ଡାଇରେକ୍ଟ ଆପଣଙ୍କୁ ଆରୁ। ଫାଇନାଲି ଆମେ ପହଞ୍ଚିଗଲୁ ଆମ ଡେଷ୍ଟିନେସନ୍ ଭୋପାଳକେ। ଏଠି ଯେହେତୁ ଆମେ ହୋଟେଲରେ ବସି ପାଖରେ ଅଛି ହୋଟେଲଟା, ତାପରେ ଯେନ୍ଟା ଖାଇଥିବା ସେଟା କରବା, ତାପରେ ମିଲମା ହୋଟେଲରେ। ତ ଗାଇସ୍, ଫାଇନାଲି ମୁଇଁ ହୋଟେଲକେ ପହଞ୍ଚି ଯାଇ ସାରଲି ନା। ଆଉ ଏବେ ନା ଶୁଇମି, ଏନ୍ତା ଶୁଇମି ନା, ଶୁଇମି ଯେନ୍ଟା କି ସନ୍ଧ୍ୟାରେ ଉଠି ଅଲରେଡ଼ି ମୁଇଁ ଅର୍ଡ଼ର କରିଥିଲି, ଖାଇ ସାରଲି ନା। ତ ଡାଇରେକ୍ଟ ଶୁଇସି, ଡାଇରେକ୍ଟ ସନ୍ଧ୍ୟାରେ ଭେଟମା ଆପଣକେ। तब तक के लिए ଗୁଡ୍ ନାଇଟ୍। ତ ଆମେ ଉଠି ପଡ଼ଲା ନା, ଜଷ୍ଟ ଆମେ ମୁହଁ ଧୋଇଛୁ, ଟିକେ ଯିମା ବାହାର ଆଡ଼ୁ କେନ୍ଦ୍ରି କରି ଆଏମା, ଟିକେ ବାହାର ନଜାରା ଟିକେ ଦେଖିକରି ଆଏମା। ଚାલો ଯିମା ଆମର ସାଙ୍ଗେ। ରେଡ଼ି ମିନ୍ସ କାଣା, ଟିକେ ଫ୍ରେଶ୍ ହେଇଗଲା, ତାପରେ ଯିମା ଟିକେ ବାହାର ଆଡ଼ୁ କେନ୍ଦ୍ରି କରି ଆଏମା। ଚାલો ଆମର ସାଙ୍ଗେ ଯିମା ଟିକେ ବାହାରକେ, ବାହାରର ନଜାରା ଟିକେ ଦେଖିକରି ଆଏମା। ହେନ୍ତି ବି ବହୁତ ମସ୍ତ ହାୱା ହଉଛେ, ଦେଖୁଛେ ତମକେ ରୁହ ବାଲକୋନିରୁ। ଦେଖ, ହେନ୍ତି ବି ହାୱା ହଉଛେ। ଚାଲ ଟିକେ କେନ୍ଦ୍ରି କରି ଆସ, ଭଲ୍ ଲାଗ୍ବା। ତ ଏଇଟା ମୁଇଁ ପଲେଇ ଆଇଲି, ଗୁଟେ ଥିଲା ମଲ୍ଟେ। ଆଉଟଫିଟ୍ ଦେଖ ତ କେନ୍ତା ଅଛେ ଯେ, ଠିକ୍ ଲାଗୁଛେ? କମେଣ୍ଟ କରବ ହେଲା, ଯଦି ଭଲ୍ ଲାଗୁଛେ ବୋଇଲେ ନା, ନେଇ ପକାମା ହେଲା। ଭଲ୍ ଲାଗୁଛେ କମେଣ୍ଟ କର। ଅଛେ ହେନ୍ତି ବି 9-10 ଦିନ, ନେଇଯିମି ଭଲ୍ ଲାଗୁଛେ ବୋଇଲେ। ଆଉ ଗୁଟେ ଏଇଟା ଟ୍ରାଏ କରିକି ଦେଖ, ଭଲ୍ ଲାଗୁଛେ? ଭଲ୍ ଲାଗୁଛେ ବୋଇଲେ ଟିକେ କୁହ ତ, କମେଣ୍ଟରେ ଜଣ।